ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। କାଣା ସେ ବୋଲବି? ଗୁରୁ ବୋଲବୁ। ଆହୋ, ଗୁରୁ। ହେ ଶଳା, ଗୁରୁ ବୋଲଛୁ ଦେଖୁଛୁ। ହଏ, ହଏ। ହାଁ? ଅସୁବିଧାରେ ପକଲ। କାଁ ହେଲା ବୋ? ଆରେ ପୋଲ ପକାଲୁ ଦେଖୁଛୁ କି ନାଇଁ? ଓହୋ, ବତରା ଟିକେ ରଖ। ସାହୁତେ, ଆର୍ ପଟିଆ ରଖଲ। ହାଁ? ମିଡିୟମ ଟିକେ ରଖ। ଆଜ୍ଞା, ଗୁଟେ ସୁଲକିଟେ ଯିବା ବା। କାଣା? ସୁଲକ ବଲ, ସୁଲକ ବଲ। ଓହୋ ହୋ ହୋ। ସୁଲକି ନାଇଁ, ସୁଲକ। ଶ୍ରୀ ହରି ଓଁ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରୁଭ୍ୟୋ ନମୋ ନମଃ। ନମୋ ଗଣେଶ ବିଘ୍ନେଶ ଗିରିଜାନନ୍ଦନ ପ୍ରଭୁ, ସର୍ବ ବିଘ୍ନ ବିନାଶାୟ ଗଣାଧିପତୟେ ନମୋ ନମଃ। ହଏ ହେ ମକ୍ସିର। ଏ ବା! ଇଟା କାଣା ଲାଲ ଲାଲ, ଧୋବ ଧୋବ, କଲା କଲା, ହଲଦିଆ ହଲଦିଆ ଦିଶୁଛେ? ହେଟା ହଉଛେ। ହଏ ହୋ। ମଙ୍ଗଳା ଗୁଡ଼ି, ମଙ୍ଗଳା ଗୁଡ଼ି। ବଇଲେ ଟିକେ ବାନ୍ଧି ଦେମା। କାଣା ହୋ? ବନ୍ଦାନ କର୍ମା ବଲ, ବାନ୍ଧି ଦେମା ବୋଲଛୁ। ଓହୋ, ବନ୍ଦାନ କର୍ମା। ଓହୋ! ବଇଲେ ଇ ପହଲାଟା କିଏ? ଏକ ନମ୍ବର ହେଲା ମା ମଙ୍ଗଳା। ଆଗୋ ଜୟ ମା ସର୍ବମଙ୍ଗଳା। ଆର୍ ଜୟ ତୁ ସର୍ବନା ଗେଲା ଗୋ, ଜୟ ତୁ ସର୍ବମଙ୍ଗଳା। ଏ ବୁଆ, କାଣା ହୋ? ସଲା ମା ମଙ୍ଗଳା ବେଲେ ଇନେ ନଙ୍ଗଲା ବୋଲୁଛୁ। ଏ ବୁଆ। ହାଁ? ମୋର୍ ମାଇ ଟିକେ, କାଣା ହୋ? ମୋର୍ ଭାଗ୍ୟ ଖରାପ ବଲ। ଇ ମୋର୍ ମାଇ ଟିକେ ଖରାପ। ଫେର୍ ମାଇ ବେଲା। ଏ ବୁଆ, ଇ ମାଇ ଖରାପ। ଆଗୋ ଜୟ ମା ସର୍ବମଙ୍ଗଳା। ଆର୍ ଜୟ ତୁ ସର୍ବମଙ୍ଗଳା ଗୋ, ଜୟ ତୁ ସର୍ବମଙ୍ଗଳା। वाह, वाह, क्या बात! ଲକ୍ଷ ଲକ୍ଷ ଟିଙ୍ଗଲବ ଲବ ଆସି ମୋର କଣ୍ଠେ କର ତୁ ଖେଲା ସର୍ବମଙ୍ଗଳା। ମାଗୋ ପଦ ଆସୁ ଅନର୍ଗଳା ସର୍ବମଙ୍ଗଳ। ହଏ ହୋ ମକ୍ସିର, ଦୁଇ ନମ୍ବର କିଏ ଆଇଲେ? କ୍ଷେତ୍ରପାଲ। ଆଗୋ ଜୟ ମା ଖଲାର ପୁଆଲ। ଆର୍ ଜୟ ତୁ ଗୁଟାର ପୁଆଲ ଗୋ। ମାରେଙ୍ଗେ ଫାଉଣ୍ଟେନ। ଶ୍ରେଷ୍ଠ ଦେବତା ହେଲେ କ୍ଷେତ୍ରପାଲ। ଓ କ୍ଷେତ୍ରପାଲ। ଖଲା, ଖଲାର ପିଆଲ, ଗୁଡାର ପିଆଲ ବୋଲଛି। ହଏ ହୋ ବକ୍ସିର। ଓ! ମୋର୍ ଭାଇବ ଟିକେ। ହେ ଭାଇବ ବାଲା। ହଁ? ମୋର୍ ଭାଇ, ଓ, ଭାଗ୍ୟ, ଓ, ଏ ବା। ମୋର୍ ଭାଗ୍ୟ ଖରାପ। ଇ ଭାଗ୍ୟ ଖରାପ। ଆଗୋ ଜୟ ମା କ୍ଷେତର ପାଲ। ଆର୍ ଜୟ ତୁ କ୍ଷେତର ପାଲ ଗୋ, ଜୟ ତୁ କ୍ଷେତର ପାଲ। ଲେଫ୍ଟ ରାଇଟ, ୱାନ୍ ଟୁ, କ ଖ, ଜୁହାର ଆଜ୍ଞା। ଶିରେ ଚଢ଼ାଇବି ମନ୍ଦାର ମାଲ କ୍ଷେତର ପାଲ। ମାଗୋ ଦୂରକୁ ଦିଶୁଛୁ ଲାଲ କ୍ଷେତର ପାଲ। ହଏ ହୋ ବକ୍ସିର। ଇଆଡ଼େ ଆଜ୍ଞା କଳାର ସମ୍ମାନ ରଖି 20 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରୁ ବୋଲାନ୍ ଦେବା। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହଉ ବୋଲାନ୍ ଦେବା। ହରି ବୋଲ। बोलो प्रेम से। ଆର୍ ଇ ତରଟା କିଏ, ଡେବ୍ରି ଆଡ଼ଟା? ହଁ। ଇଟା ଡେବ୍ରି ଆଡ଼ଟା। କାଲିକା ବୁଢ଼ୀ। ଆଗୋ ଜୟ ମା କାଲିରର ବୁଢ଼ୀ। ଆଗୋ ଜୟ ତୁ ପରଦିନର ବୁଢ଼ୀ ଗୋ, ଜୟ ସେ ଚାହା ଦେଲା ବୁଢ଼ୀ। ଆଗୋ, କାଣା? ଶ୍ରେଷ୍ଠ ଦେବତା ହେଲେ କାଲିକା ବୁଢ଼ୀ, କାଲିକା ବୁଢ଼ୀ। ଆଜ୍ଞା, ଆଜ୍ଞା, ଆଜ୍ଞା। ଶଲା ପରଦିନର ବୁଢ଼ୀ, ଚାହା ଦେଲା ବୁଢ଼ୀ, ଦାଁତିରି ବୁଢ଼ୀ ବୁଲଛେ ପୁଅ। ଏ ବୁଆ ମକ୍ସିର, ମୋର୍ କକା ଟିକେ, କାଣା ହୋ? ମୋର୍ କପାଲ ଖରାପ। ଇ କପାଲ ଖରାପ। ଆଗୋ ଜୟ ମା କାଲିକା ବୁଢ଼ୀ, ଆର୍ ଜୟ ମା ଦକ୍ଷିଣ କାଲି ଗୋ, ଜୟ ଗୋ ମା ରୁଦ୍ର କାଲି। କ୍ୟା ଉଡ଼ିଗଲା ପଦ, ଛିଡ଼ିଗଲା ମୁଣ୍ଡ, ଦେବୁ ତୁ ଜୁଡ଼ି କାଲିକା ବୁଢ଼ୀ। ମାଗୋ ପଦ ଆସୁ ଘିଡ଼ି ଘିଡ଼ି କାଲିକା ବୁଢ଼ୀ। ଟୁନିଂ ଟିକେ ବତେଇ ଦିଅ, ଟୁନିଂ ବୋ। ମତେ ଦିଅ ଟିକେ। वाह, वाह, क्या बात। ଲକ୍ଷ ଲକ୍ଷ ଟିଙ୍ଗଲା ବୁଲା ବେଗ ଦିବେ ବେ। ହଏ ହୋ ମକ୍ସିର, ଆଗ ଜୁହାର ଗୋ ମା ସମଲେଶ୍ୱରୀ, ଜୁହାର କରୁଛେ ତୋତେ। ବୁଆ, ଇ ଲୋକଟା ତୋତେ କାଣା କହିଛେ, ବଡ଼ା କହିଛେ ବୋ? କିଏ ବୋ? କିଏ ବୋ? କିଏ ବୋ? ଆଗ ଜୁହାର ଗୋ ମା ସମଲେଶ୍ୱରୀ, ଜୁହାର କରୁଛେ ତୋତେ। ହେ! ଆର୍ ଛୁଆ ପିଲା ତୋର କେତନି କେତନି ନାଇଁ ପାସରିବୁ ମତେ। ମତେ। ପାଟନାଗଡ଼ର ପାଟମେଶ୍ଵରୀ ପୂରବ ଦିନୁ ବସିଛି। ଓ ହୋ! ପରବ ଦିନେ ବୁକା ଦେଲେ ମନ ଚିହ୍ନିବର ଦଉଛେ। ହେ! 1, 2, 3, 4, 5, 5 ନମ୍ବର ଗଉଛେ। ତେଲେନ ବଲିଆ ଚନ୍ଦ୍ରସେନା କିନ୍ଦିରି କିନ୍ଦିରି ନାଚୁଛେ। ବାଃ। ଆହୋ ମକ୍ସିର। ଓ! ଇଆଡ଼େ ଆଜ୍ଞା ଆସିକରି କଳାର ସମ୍ମାନ ରଖି 10 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରୁ, ପ୍ରେମ ସେ ବୋଲ। ହରି ବୋଲ, ହରି ବୋଲ, ହରି ବୋଲ। ଆହା ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଆରେ ମୋର୍ ଆଖି ଥାଉ ଥାଉ ଦିନଟା କଣା। ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଏ ବା। ହାୟ। ଦେଖୁଛୁ, ମୋର୍ ବାଗିର୍ ପାଗଡ଼ି ମାରିକରି ଆଇଛ। ଆଜ୍ଞା, କଳାର ସମ୍ମାନ ରଖି 20 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରୁ, ପ୍ରେମ ସେ। ହରି ବୋଲ, ହରି ବୋଲ। ଏ, ଠିକ୍ ଅଛି, ଠିକ୍ ଅଛି। ପାକେଟ୍ ଗା, ପାକେଟ୍ ଗା। ହଏ, ହଏ, ଆଜ୍ଞା। ଆରେ ଘିନିଛେଁ ମୁଇଁ ନୂଆ ସାଇକେଲ। ଆହା ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁଛେ ବେଲ। ଆରେ ୱାଲ ଖୁଟି ନେ ଯେ ପମ୍ପ ଦେଉଅଛେ, ମୁର୍ଚା ଖାଉଅଛେ 13 ଫୁଡ଼ିଆ ପାନା, ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ହଏ ହୋ ମକ୍ସିର। ଆହା, ଗାଡ଼ି ମୋର ମସ୍ତ ବନିଛେ। ଏ ବୁଆ, ଇଟା ବାନ୍ଧି ବୁନ୍ଧା ଦିଅ ରେ। ହଁ, ନାଇଁ ରେ, ଇଟା ସେ ଆମର୍ ମ୍ୟାନେଜର ଗଡ଼ରା। ହଏ ହୋ, ଗାଡ଼ି ମୋର ମସ୍ତ ବନିଛେ। ଆଘେ ଦୁଇଟା ଡାଇନାମୋ ଅଛେ ଭାଇ, ଡାଇନାମୋ ଅଛେ। ଆରେ ଛି ଦେଲା ଗାଡ଼ି। ଆହା, ଛି ଦେଲା ଗାଡ଼ି ହୁଚୁକି ଚାଲୁଛେ, ମୁଇଁ ତ ଗାଡ଼ି ବସି ବସି ହେଲିନ ଜୁହ୍ନା। ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ମକ୍ସିର ଗୁରୁ, ଆହା ସାନନ୍ଦ ନାମ ମୋହର। ଚାଲନପାଲିରେ ଘର ହେ ସିକନ୍ଦର। ସାନନ୍ଦ ନାମ ମୋହର। ଚାଲନପାଲିରେ ଘର ହେ। ମକ୍ସିର, ଇ ବୁଆ, ଶଲା ତୁଇ ମକ୍ସିରକୁ ନେଇସେ ରେ ପୁଅ। କାଁ ହେଲା ଯେ? ଶଲା ନାଡ଼ି ମୁଡ଼ିଆ ହେଇଛୁ ପୁଅ। ଏଇ! ତୋର ମା କି ତୋର ବଡ଼ ମା ଖରାପ ହେଲେ ତୁଇ ବି ବାଲ ପକାବୁ, ତୁଇ ବି ନାଡୁ ହେବୁ ଶ୍ୱଶୁର। ହଏ ହୋ ମକ୍ସିର। ଓ। ତୁମର ବଡ଼ ମାଟେ ମରିଗଲେ, ହଁ। ଆର୍ ମତେ ଖବର ଟିକେ ନାଇଁ। ଶଲା ମୁଲୁ ତୋର ସାଙ୍ଗେ ନାଚୁଛେ ପୁଅ, 67 ବରଷ ହେଲାନ। ହେଲାନ। କାଣା ଭାବସ ତୁମେ? ହଁ, ହଁ। ହଏ ହୋ, ଓ। ତୁମର ମା ଯାହା, ମୋର ମା ତାହା ବୁଆ। ହେଲା ବୁତା। ତୋର ବୁଆ ବି ଯାହା, ମୋର ବୁଆ। ହଁ। ତୋର କାକି, ମୋର କାକି। ହଁ। ତୋର କନିଆ। ଏ! ମାଇ ବଲବୁ, ମାଇ ବଲବୁ, ଶ୍ୱଶୁର ସବୁକେ ଶଲା ମୋର ବୁଲଛେ ରେ ବୁଆ। ତୋର ଗୁଟେ ମୋର ମାଇ ତ, କିଏ ସେନେ ବୁଲଛେ? ଆରେ ଇଟା ମକ୍ସିର ବୁଢ଼ା ଗୀତ କଲା ରଞ୍ଚନା, ମନା ଚନ୍ଦ୍ର। ଏ! ତୋର ଫୋନ ନମ୍ବର ଟିକେ ଦେଇଥା, ଲୋକ ଫୋନ କଲେ ଆଇବୁ। ଆରେ 8018157912, ମୋର ଫୋନ ନମ୍ବର ସିନା, ମନା ଚନ୍ଦ୍ର ସେନା ଭାଇ ଚନ୍ଦ୍ର। ହଏ ହୋ ମକ୍ସିର, ତୁମର ସାନ୍ଟା ଟିକେ ହେଲେ ଧର। ହୋ, ହୋ। ସତ୍ୟ, ତ୍ରେତୟା, ଦ୍ୱାପର ଆର୍ କଲି। ବିଜୟ ଆଜ୍ଞା ଜୁହାର। ବାପରେ, ଆମର ଖାରି ଗାଁର ବିଜୟ ଆଜ୍ଞା ତାଙ୍କର ଆମର ପାନ ଦୁକାନ ବାଲା 20 ଟଙ୍କା ଦେଇଛନ୍, 30 ରେ ବୁଆ। 30 ଲଟକି ପଡ଼ିଛେ। 30? ଭଗବାନ ମଙ୍ଗଳ କରୁ ବୁଲାନ୍ ଦେଖବା। ଏ ବୁଆ, ମତେ ବି 20 ଦେଇଛନ୍। ତାଙ୍କର ସପରିବାର ଭଲ ଭାବେ ଥାନ୍ତୁ ବୁଲାନ୍ ଦେଖବା। ହରି ବୋଲ। ଆର୍ ତାଙ୍କର ପାନ ଦୁକାନ ବି ଝଗାଇଛନ୍, ଚଲୁ ପ୍ରେମ ସେ ବୋଲ। ହରି ବୋଲ। ଆହା, ଚାରି ଯୁଗେ ମୋର ଅବତାର। ଚାରି ଯୁଗେ ମୋର ଅବତାର, ମନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର ବୀର। ଚାରି ଯୁଗେ ମୋର ଅବତାର। ଚାରି ଯୁଗେ ମୋର ଅବତାର, ମନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର ବୀର। ହେ ହୋ ବକ୍ସିର, ଆଗୋ ମନୁ ଋଷି ଶ୍ରୀ ସତ୍ୟରେ। ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ମନୁ ଋଷି ଶ୍ରୀ ସତ୍ୟରେ, ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ଏବେ ଚନ୍ଦ୍ରସେନା ନାମ ମୋର। ହୋ, ହୋ। ଏବେ ଚନ୍ଦ୍ରସେନା ନାମ ମୋର। ମନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର ବୀର। ହଏ ହୋ ବକ୍ସିର, ଆଗୋ କଲି ଯୁଗେ କାଳିଦାସ, ରସିକ ଲେଖିଲେ ରସ ଭାଇ, ରସିକ ଲେଖିଲେ ରସ। କଲି ଯୁଗେ କାଳିଦାସ, ରସିକ ଲେଖିଲେ ରସ ଭାଇ, ରସିକ ଲେଖିଲେ ରସ। ଖନ୍ଦେ ଅଛେ ମୋର୍ ଗୁରସ ଭାର, ଖନ୍ଦେ ଅଛେ ମୋର୍ ଗୁରସ ଭାର, ମନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ। ଇନ ଅଛ, ସବୁ ଜାନବାର କଥା। ନାଇଁ ଦେଖି ଗୋ। ମୁଟା ନାଇଁ? ମୁଲୁ ନାଇଁ। ଏ କୁଟିଲା। ତାର ମାନେ? ନାଇଁ ସେ ବାବା। ହାଁ? ଏଟା ଆମର ଅପରେଟର। ଅପରେଟର? ଆରେ ତୋତେ ନୁରି ନୁରି ମୁଇଁ। ରେ ବୁଆ, ମତେ ହେଲେ କାନ୍ଦଲେ କାଣା ଦେମି ନା? ଆରେ ତୋତେ ନୁରି ନୁରି ମୁଇଁ। ତୋତେ ଖୁଜି ନୁରି ମୁଇଁ। ଆରେ ଗାଁ ଗୁଠୁ ଆସିଛେ ରେ। ଏ ମୋର୍ ବୁହେନ୍ କୁଟିଲା ରେ ମୋର୍ ଟିକେ ନନି। ଏ ମୋର୍ ସୁରୁ ନନି କୁଟିଲା ରେ ପିଠିର୍ ବହନି। ଓହୋ! ବୁହେନ୍ କୁଟିଲା ରେ ମୋର୍ ଟିକେ ନନି ରେ, ନନି ରେ, ବନି ରେ, ନନି ରେ, ବନି ରେ, ବନି। ଆହା, ନନି କୁଟିଲା ରେ ପିଠିର୍ ବହନି। ତୋତେ ନୁରି ନୁରି ମୁଇଁ, ହେ ତୋତେ ଖୁଜି ନୁରି ମୁଇଁ, ଗାଁ ଗୁଠୁ ଆସିଛେ ରେ। ଏ, ବସବୁ ଜାନି। ପାଠ ପଢ଼ି କାହିଁ ଚାକିରି ନାଇଁ କଲୁ? ଆହା, ବୁହେନ୍ କୁଟିଲା ରେ ମୋର୍ ସୁରୁ ନନି। ଆ ନନି କୁଟିଲା ରେ ପିଠି ବହନି। ଡାକି ଡାକି ମୁଇଁ ଅଥା ହେଲି ନ, କେନେ ହେଲା ଧାନ ନି ପାଇଲି ନ। ଆ ଡାକି ଡାକି ମୁଇଁ ଥକି ଗଲି ନ, କେନେ ହେଲା ଧାନ ନି ପାଇଲି ନ। ତୋତେ ଡାକି, ତୋତେ ଡାକି, ତୋତେ ଡାକି ଡାକି ମୁଇଁ ଥକି ତ ଗଲି। ବୁହେନ୍ କୁଟିଲା ରେ ମୋର୍ ସୁରୁ ନନି। ନନି କୁଟିଲା ରେ ପିଠିର୍ ବହନି। ଏ ଭାଇ, ଆରେ ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ ହେ। ଆ ଡାକି ଡାକି ମୁଇଁ ମଲି ନ ସତେ ରେ, ମଲି ନ ସତେ। ହା ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଆ ଡାକି ଡାକି ମୁଇଁ ମଲି ନ ସତେ ରେ, ମଲି ନ ସତେ। ଡାକି ଡାକି ମୁଇଁ ଥକି ଗଲି ନ, କେନେ ହେଲା ଧାନ ନାଇଁ ପାଇଲି ନ। ଡାକି ଡାକି ତୋତେ ଥକି ଗଲି ନ, କେନେ ହେଲା ଧାନ ନାଇଁ ପାଇଲି ନ। ତୋତେ ଡାକି, ତୋତେ ଡାକି ଡାକି ମୁଇଁ ହେଲି ହୁରଗୁନି। ମକ୍ସିର ନନି କୁଟିଲା ରେ ପିଠିର୍ ବହନି। ଆହା, ନନି କୁଟିଲା ରେ ଟିକେ ଦେ ନନି। ମୋର୍ ବୁହେନ୍ କୁଟିଲା ରେ ବୁଲେଇ ଦେ ନନି। ନେ ଦେଖି କାଁ ବୋଇଲି। ଏ ବୁଆ, ନାଇଁ, ନାଇଁ, ନାଇଁ। ଏ ବୁଆ, ଶୁନି ନନି, ଏ ଗୁଟିଲା। ହୋ, ହୋ। ମୋର୍ ବହେନ୍ କାହେଁ ସେ ଗଲା ରେ ବୁଆ? ଡାକ୍ ଦେ, ଡାକ୍ ଦେ। ଏ ବୁଆ। ଶିର। ମୁଇଁ ସତ୍ କହେଲେ କେନ୍, ମୁଇଁ ତ ଏନ୍ତା ରେ ବୁଆ। ଓହୋ। ମୁଇଁ ଅଧା ମାଇ ଅଧା ଗାଇ। ନାଇଁ, ଜନା ପଡୁଛେ, ଜନା ପଡିଗଲା। ଆଗୋ ମକ୍ସିର। ହେଲା ଆଗୋ ମାଇ। ଆଗୋ ତ ଢୁଲ ବାଜେ ରାଇ ଝାଇ ରେ, ମକ୍ସିର ତ ଢୁଲ ବାଜେ ରାଇ ଝାଇ ବୁଆ। ଆଗୋ ତ ଢୁଲର ତାଲେ ଗୋ ନାଚି କରି ଆମେ, ଆହା ନାଚି ଗାଉଥିମା ଗୀତ ଢୁଲିଆ ପିଲା। ନାଚି ଗାଉଥିମା ଗୀତ, ହେ ନାଚି ଗାଉଥିମା ଗୀତ ପଦମପୁରିଆ, ନାଚି ଗାଉଥିମା ଗୀତ। ଆରେ ବହେନ, ଆରେ କାହିଁ ଗଲା ସୁରୁ ବହେନ ହେଲା ଉଛୁର। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ହେ, ମତେ ଯାହା କଲାନ ରେ, ତୋର ବହୁଟା ବଡ଼େ ଲବାର। ଆହା ଧାଇଁ ଆସିଛେ ଆଶା କରି, ଆର୍ ବୁହେନକେ ମୋର୍ ଦେଖମି ବୋଲି। କାହିଁ ଯାଇଛେ ଝଟର ଝଟା, ଆର୍ ଗୁଟା ଘରକେ କରିଛେ ଫଟା। ଜଗଦୀଶ ଲେଖି, ଖାଲି ନ ଥିସୁନ ବୋ। ଜଗଦୀଶ ଲେଖିଛେ କଥା ମୋର୍ ଆଡ଼େ ଘା ଦେଖ ରେ ପୁତା। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ହେ ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ନା ଗୋ ମାମୁଁ। ଏ ନାନୀ। ଇ ରାତିର୍ 12, 1, 1:30, 2 ବଜଲାନ। ମତେ କିଏ ଗୁଟେ ଡାକ୍ ଦଉଛେ ବୋଲୁଛେଁ? ତମର ଦାଦା, ଦାଦା, ଦାଦା। ଆଗୋ, ମୋର୍ ଦାଦା ତ ଗାଏ ଗୁଆ ଚରେଇ କରି ସେ ଗାଏ ଗୁଟେ ଶୁଇଥିବା ନ ମାମୁଁ। ଏ ବେ। ଆଗୋ ମାମୁଁ। ବୁହେନ୍ ବଲିକେ ମତେ ଡାକୁଛେ, ଟାଟିର୍ ଖିଡ଼କି ଟେକୁଛେ। ସୁଇନ୍ ଖରାକେ ଘୁଚି ଯାଉଛେ, ମତେ କିଏ ଡାକୁଛେ। ଇ ବେଲାକେ ଦାଦା ଆଏଲା, ଥରେ ଡାକି କେନ୍ତା ଚୁପ୍ ରହେଲା। ଇ ବେଲାକେ ଦାଦା ଆଏଲା, ଥରେ ଡାକି କେନ୍ତା ଚୁପ୍ ରହେଲା। ଧକ୍ ଧକ୍ ମୋ ଛାତି ଧଡ଼କୁଛେ, ମତେ କିଏ ଗଲୁ, ତୋତେ ଖୁତାଟେ। ଏ କାଣା କେ ଖୁତା ଦବୁ ଯେ? ତୋତେ ଜୁହାର କଲା ବେଲକେ ଖୁତା ଦଉଛେ। ଏ ବାପା। ହଁ? ତୁଇ ବୁଢ଼ା ବୁଢ଼ୀ ଲୋକ୍ ଜାନିଛୁ। ହଁ। ଆର୍ ଯୁଗ ବି ବଦଲିଲାନ। ହଁ। ଇ ଜୁହାର ମୋର୍ ମନକେ ନାଇଁ ବା। ନମସ୍କାରମ୍ ଛଅ ପ୍ରକାର ପଏଲା। ହଁ। ନମସ୍କାରମ୍ ଛଅ ପ୍ରକାର ପଏଲା। ଓହୋ। ଏ ବୁଆ। କେତେଟା ଜୁହାର ଅଛେ ଯେ? ଟିପି ଜୁହାର। ଏକ। ଟେଙ୍ଗଟା ଜୁହାର। ଦୁଇ। ଚିପା ଚୁପି ଜୁହାର। ତିନ୍। ପୁଲା ଜୁହାର। ଚାର୍। ନିଦା ଜୁହାର। ପାଞ୍ଚ। ଥାପଡ଼ ଜୁହାର। ଛଅ, ଛଅ। Same to same, no difference, very please, silence, okay, Manglu. Okay, Samaru. Samaru ବୋଲଛୁ? ହୋ, ହୋ। ଟିପି ଜୁହାର ବଲା ଜାନସ? ନାଇଁ। ଇଟା ହଉଛେ ଲେଖା ପଢ଼ା ଜୁହାର। ଓହୋ। ମାଷ୍ଟର ଯଦି ଲେଖୁଥିବେ ମକ୍ସିର, ଯଦି ଛୁଆର ବୁଆକେ ଛୁଆ ଯଦି ଆଜ୍ଞା ଜୁହାର, ରୋଲ ନମ୍ବର 1। ଆଜ୍ଞା ଜୁହାର ହୋ। କଲମକେ ହଲେଇ ଦେବା। ଆର୍ ଟେଙ୍ଗଟା ଜୁହାର ଜାନିଛ? ନାଇଁ ବୁଆ। ଇଟା ଗାଡ଼ି ମଟର। ଆଜ୍ଞା ଜୁହାର। ଖାଲି ମୁଡ଼ ହଲବା। ଏ ଟେଙ୍ଗଟା ଜୁହାର ଗୋ। ଏ, ତଲକେ ଆର୍ ଉପରକେ, ତଲକେ ଆର୍ ଉପରକେ ହଉଛେ। ଝଣ୍ଡି ଆର୍ ମୁଣ୍ଡି ପରେ, ଆଜ୍ଞା ଜୁହାର। ବୁଆ ଗୋ। ଆର୍ ଚିପା ଚୁପି, ତେରେକା ମେରେକା, ଇଟା ଗୁଟେ ଜୁହାର ଦେ। ସେ ଚିପିଛେ ମତେ, ମୁଇଁ ଚିପିଛେ। ଇଟା ଚିପା ଚିପି ଜୁହାର। ଆର୍ ପୁଲା ଜୁହାର ଜାନସୁ? କେନ୍ତାଟା ଗୋ? 70-80 ବରଷ ହେଇଗଲେ ଶୀତ ମାସେ, ହେ ବାବୁ ନେ ବୁନି କାହିଁ। ବାପା। ତତେ ଛୁଆ ମତେ ନାଇଁ କହିଆରେ। ମତେ କାଁ ଯେନ୍ତା ଗୋ? ରେ ବାପା, ତତେ କେନ୍ତା। ଆର୍ ଥାପଡ଼ ଜୁହାର ଜାନିଛୁ ବୁଆ? ଦାଦା ମଣି, ତେରେ ଚରକୁ ପେଟ, ତୋର ପେଟି ଟିକେ ଲଗା, ମୋର୍ ରାନୀ ରେ, ମୋର୍ ଦୁନୁ ରେ, ଲାଞ୍ଛ ଟିକେ ପଡ଼। ଆମର୍ ନନୀ ବନେ ରେ ଗୁଖା। ଆହେ ଦୟାମୟ ବିଶ୍ୱବିହାରୀ, ମଦ ଭୂତଳ ମୋହର ଐରୀ, ଜଳସ୍ଥଳ ବନ ଗିରି ଆକାଶ, ମୋର୍ ବୁଆର ତାର୍ ଭାଇ ନା ପ୍ରକାଶ, ମତେ ଏତିକି ଶିଖାଅ ସାଇଁ ହେ, ମଦ ବୋତଲ ଛାଡ଼ିବି ନାହିଁ ହେ, ମଦକୁ ନ ବୋଲିବ ଛାର, ଆନବୁ ଯା ଗୋଟେ ବିୟର। ତୋର୍ ଲାଗି ସବୁ ହଉଛି। ଆରେ ତତେ ମାଲି କିଏ ଦେଲା ସିନା? ତୋର ବନ୍ଧୁ ଆଇନ ଦେଇଥିଲେ। ତୋର ବନ୍ଧୁ ଆଇଥିବା, ନିଘା କର, ନିଘା କର। ଓହୋ, ବାବୁ ଘରେ ବି ଆଇଛ? ହଁ। I am, ହାତରେ ପାଗଡ଼ି ମାରେ ବିଚରା ଅଛେ। ହଁ, ହଁ, ହଁ। I am ବୋଲଛେ ତ, I dam ବୋଇଲା। ହୋ, ହୋ। ଆହା, ତତେ ମାଲି କିଏ ଦେଲା ସିନା? ହେ ପାଗଡ଼ି ମାରି ଦେଲା? ହେମାନେ ଅଧା ଦେଇଛନ୍। କେତେ? 10, 20, 50, 100? ହେ, ହେମାନେ କେତନି କେତେ ଦେଇଛନ୍। ଆର୍ 100 ଦେ, ପୁରା ଦେଇଦେବି, ମହାବୋ। ଆହା, ତତେ ମାଲି କିଏ ଦେଲା ସିନା, ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନୀ ଯମୁନା ରେ ସୁରୁ, ନନୀ ଯମୁନା। ଆହା ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ। ଏଇ, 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 ଏଇ! ଆଗୋ, ଦେଖ ଗୋ, ମତେ ନେଇ କରି ଚାଲେ, ମାନେ, ମୋର୍ ଦାଦା ସବୁବେଲେ ପିଟୁଛେ, ଜାନିଛ? କାହାକୁ ନାଇଁ ପିଟବେ? ଓ। ପିନ୍ ନି ଧରେଇ ଦେଲେ ବେ, ଏ ମରି ଯିବା ଲୋକ୍ ରେ ବୁଆ। ଇଟା ସେ କୁଚୁରେ। ନାଇଁ, ନାଇଁ, ପିଟବେ ନାଇଁ। ପିଟୁଛନ୍ ଗୋ, ହେନ୍ତା କରସି ମୋର୍ ଦାଦା। ତୁମେ ମଦ ପିଆ ଦେବା ନି ଆରୁ। ହଁ, ଧର, ମଦ ପିଆ ଦେବା ନି, ପିଟବେ ନାଇଁ। ଆହା, ଝରା ଗୁନା ତ। ରହ, ମାରୁ ବାପ ରେ, କାହିଁ ଗଲା ବାପ? ମତେ ତ ମାରୁଛେ ବିଜଲା। ମାରୁଛନ୍ ଗୋ। ଏ ନନୀ। ଓ। ବୋଇଲେ ଏଇଟା ସେ ବଞ୍ଜୁଆ ଘରେ। ହଁ। ଓ, ଫେର୍ ଆଇବେ ଯେ ଆର୍ 50 ଦିନ। ଇଟା ତ ଗୁଟେ ଆନ୍ ଗୋ, ଆହୁରି ଅଛନ୍ ତାଲି। ଆଗୋ। ଓ। ଇଟା ଗୁଟେ ଆନ୍, ଆହୁରି ଅଛନ୍ ତାଲି। ହେନ୍ତା? ହଁ। ଆହା, ଝରା ଗୁନ। ହଁ, ଏ ବୁଆ ଗୋ ବୁଆ, ମରିଗଲି ହୋ ବୁଆ। ଏ ବୁଆ, ହେ ବିଚରା ବଡ଼େ ଆଶାଟେ କରିଛେ ନା ହୋ। ଆହା ଝରା ଗୁନା ଦଣ୍ଡି ବସନି, କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା ରେ ନିନି। ତତେ ଦେଖିବା ନିଚେ କାନ୍ଦନା। ଏ ବାବୁ, ନାଇଁ କାନ୍ଦ। ଏ, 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 ନାଇଁ କାନ୍ଦ, ବୁଆ। ତତେ ଦେଖିବା ନିଚେ କାନ୍ଦନା। ଶଲା ମୋର୍ ଗୁଟେ ବୋଲି ବୁଆ। ପାଗଡ଼ି ମାରୁ ଦେ ବୋଲା ହେଲେ ଦେମି? ହଁ ବୁଆ, ହଁ। ହେଇପାରିବ ନାଇଁ। ତୋତେ ଦେଖି ମାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ତୁହି କାଜେ ଲେଖେ ହେଲୁ କାହ୍ନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଏ ରାମ ୟାକି ସ୍ୱଭାବନ ମୋର ଘାତି ହେତା। ବୁଆ ଗୋ ବୁଆ, ତୋତେ ବୋଲେ ମୁଇଁ ଡରସି ରେ ବୁଆ। କାଁ ବଏଲୁ? ତୋର ବୁଆ ବୋଲି ଶଲା। ଆଚ୍ଛା, ମୋର ଆଖି ସ୍ୱଭାବନ ମୋର ଘାତି। ଶଲା କନିଆ ବୋଲଛୁ। ହେଲା, ଦେଖଲ ରେ ବୁଆ। କାଁ ବଏଲୁ? ହାଁ? କାଁ ବଏଲୁ? କହ। କନିଆ ବୋଇଲି? ହଁ, କାଁ ବଏଲୁ? କି ମୋର ଘା ବୋଇଲି? ଓ, ମୁଇଁ କନିଆ। ହଏ ରେ ପୁଅ, ମୁଇଁ ତାର ବଡ଼ ଦଦା ବୋ। ଜ୍ୟେଷ୍ଠ ଭ୍ରାତା ପିତା ତୁଲ୍ୟ, ବଡ଼ ଭାଇ ବାପା ସମାନ। ଶଲା କୁତ୍ତା ସମାନ ବୋଲଛି ପୁଅ। ଆରେ, ମୋର୍ ଘରେ କିଏ ଅଛି? ଛୁଆ କି ପିଲା? ମୁଇଁ ତ ନି କର୍ମେ ମୋର୍ ଦନା କୁଣ୍ଢା। ହଁ ବୁଆ। ହଁ ବୁଆ, ହଁ ଯା, ଯା। ଇ ମୋର୍ ଗୁଟେ ବୋଲି ବୁହେନ୍, ମୋର୍ ଇଜ୍ଜତ, ମୋର୍ ବହତକେ ଟିକେ ବଚାବୁ, କାଇଁ ହସବୁ ନାଇଁ, ହେ ପାଗଡ଼ି ମାରୁ ଆସଲେ ବି ନାଇଁ। ଆର୍ କେନ୍ତା ସେଟା ଠକୁଛୁ ହେମାନକୁ ଦେମି ବୋଲି? ନାଇଁ ତ 10 ଟଙ୍କା ପାଇମି କେଁ? ଏ ରାମ, ୟା କି ସ୍ୱଭାବନ, ଇଆଡ଼େ ଗୁଟେ ସିଲେକ୍ସନ କରିଦେ, ଜନ୍ ଜନ୍ ପିଲା। ଆହା, ମୋହର ଘାତି ହେତୁ ରେ ଧନ, ମୋର ଘାତି ହେତୁ ରେ ଧନ। ଇଟା ଅବଧୂତର ରଞ୍ଚନା। ଛାଡ଼ି ଦେ। ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଏ ନନି, ତୋର ବହୁକେ ଟିକେ ହେଲେ ଡାକି ଦେ ଧନ। ନାଲୋ ବହୁ। ହଏ କି ରାଧେ ରାଧେ। ହାଦେ ଆସୁଛନ୍। ନାଇଁ ସେ ଗୋ। ନାଇଁ ସେ? ଆସ, ଆସ। ଇଟା ନାଇଁ ସେ। ନାଇଁ ସେ? ନାଇଁ ସେ। ଆରେ ନବଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲେ ଗଜରା ମଲି। ନବଛଇଲି ଚିକନି ଗାଲି। ହେ ମୁକଲା ବାଲେ ଗଜରା ମଲି। ଆର୍ ଜଲଦି କରି ଆନ ଚାଲି। ହେ, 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 ହେ। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ତେଲନ ପଲିଆ। ଆର୍ ଛଇଲି ଗୁପର। ହେଟା ନାଇଁ ସେ ଗୋ, ହେଟା ତୋର ବଞ୍ଜୁଆ। ଓ, ବଞ୍ଜୁଆ? ହଏ। ଆହା, ଆରେ ନବଛଇଲି ଗୁପର ବାଲି, ମୁକଲା ବାଲେ ଗଜରା ମଲି, ଆ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ମୁଟୁର ଦଦା। ଆଜ୍ଞା, ସେ ଗଳାର ସମ୍ମାନ ରଖି 20 ଟଙ୍କା ଦେଇଛନ୍, ଭଗବାନ ମଙ୍ଗଳ କରୁ, ପ୍ରେମ ସେ ବୋଲ। ହରି ବୋଲ। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି ହେଉ, ବୋଲାନ୍ତ କେବା। ହରି ବୋଲ। କାହିଁ ଗଲୁ ଗୋ ରାଧା ଗୁରି, ମୋର ଗୁଭା ମନ୍ଦାର ରେ, ମୋର ଗୁଭା ମନ୍ଦାର। ବକ୍ସିର। ତମକୁ କେତେ ବରଷ ହେବାନ? 70? ଜୁହାର ଗୋ ବୁଆ। ହଁ, ନେ ଅଛୁ। ତୋର ଏତ୍କି ଆମେ ବଚମୁ କି ନି ଯେ କେ ଜାନେ। ଇ ଡଁଡ଼କଲାଟାକେ ବଚେଇ କରି ରଖିଛ, ଇଟା ହଉଛେ ସବୁଠୁନୁ ବଡ଼ କଥା ବାପା। ହୋ, ହୋ! ଆର୍ ମକ୍ସିର ଯଦି ମରିଗଲା, ଇ ଡଁଡ଼ ବି ମରିଗଲା, ସେ ଅଧାତିଆ ମରିଯିବା ନା ରେ ମା। ହେ, କାକେ ମାଗୁଛୁ? ବା ବଲବୁ। ତମକୁ 70 ହେଇଗଲାନ? ଆର୍ ତାକ୍ ଦୁଲୁ ଦୁଲୁ ମକ୍ସିର ବଜା। ଦେଖୁଛ, ସକାଲ ପୁଆ ବଜଉଛ। କି ରାତିରେ ଶୁଇଛ? ଆହା, ତାକ୍ ଦୁଲୁ ଦୁଲୁ ବାଇଲେ ବଜା। ମୁଇଁ ହେମି ତୋର ମନର ରଜା। ଜଲଦି କରି ପାଖେ ଆଜା। ହୋ, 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 ହୋ। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛେ ମୁଇଁ ଚନ୍ଦ୍ରସେନା। ଆସ ଗୋ ରାଧା ପ୍ରାଣେଶ୍ୱରୀ, ଧୀରେ ଧୀରେ କରି। ନା ରେ ବୁଆ। ହଁ। ନା ଲୋ ବହୁ, ମୋର୍ ଦାଦା କେତେବେଲୁ ଆସିକରି ରାଗ ହଉଛେ। ତମର ଦାଦା ଆସିଛନ୍। ମହାମନ୍ତ୍ରୀ। ମାମୁ ଗୋ, ଆମର ନନୀ। ମହାରାଜ ବୋଲୁଛ? ମହାମନ୍ତ୍ରୀ, ଚାହା ଟିକେ ମଗାଅ ଜଲଦି କରି। ଚାହା ଥଣ୍ଡା ହେଇଗଲାନ। ଗରମ କରିକରି ଆନ, ଥଣ୍ଡା ନାଇଁ। ଆଗୋ ମାମୁ, ଆମ ନନୀ ସପନ ସୁପନା ଦେଖୁଛନ୍ କେ ବୋଲଛେ, ତାକର ଦାଦା ଯେନ୍ ଦିନୁ ବିହା ହେଲେ ଗୋ ମାମୁ। ନେଇ ସେ ଲୋ, ମୋର୍ ଦାଦା, ତମେ ହେଲେ ଘା ଦେଖି ଆସ। ହେ ଦିନୁ ଗାଏ ଗୁଠେ ରହିଛନ୍ ଯେ ଘରକେ ମୁହୁଁ ନାଇଁ ଦେବାର୍, ଆର୍ ଏଜ୍ ବରବାର କେ ଘରକେ ଆଇଥିବେ, ମତେ ବିଶ୍ୱାସ ନାଇଁ ଲାଗବାର୍ ଗୋ ମାମୁ। ଏ ବୁଆ, ଚାକରି କଲେ ଯେନ୍ତା ବାହାରେ ରହେସନ୍, ମୁଇଁ ମୋର୍ ବି ତ ଡ୍ୟୁଟି ହେନ୍ତା ଜାନିଛ ମକ୍ସିର। ଏ ନନୀ, ଯଧର ବି ତମର ଦାଦା ହେଇଥିବେ, ମୁଇଁ କଥାରେ ପଚରାମି, କହିପାରବେ କେଁ? ଯା ତ ପଚରେ ଆସ। ନା ଗୋ ଦାଦା, ମୋର୍ ବହୁ ଅବିଶ୍ୱାସ କରୁଛନ୍। କଥାରେ ପଚରାମି ବୋଲୁଛନ୍। ହେନ୍ତା ବୋଇଲେ ହେବା କେଁ? ନିଜର ଲୋକକେ ନାଇଁ ଚିହ୍ନଲେ ହେବା? ମୁଇଁ ତ ନାଇଁ ଚିହ୍ନବାର୍ ତତେ। ଆର୍ ମୋର୍ ବହୁ କାଣା ଚିହ୍ନବେ? ଏ ତୋରଟା ଆଡଜଷ୍ଟ ହେଇଯାଉଛେ ନା ରେ ବୁଆ। ଯେ ସେ ମାନେ ଚିହ୍ନଲେ ଭଲ୍ ଏ ନନୀ। ବାବା। ତାହେଲେ ପଚରାମା ନାଇଁ କେଁ? ହଁ, ହଁ। ଏ ନନୀ ଲୋ, ଯାଇ ପଚାର। ବନି ମୋର୍, ଯାଇ ପଚାର। ଆର୍ ଯଦି ତମର ଦାଦା ହେଲେ କହିଦେବେ ମୋର୍ ଉତ୍ତର। ଆର୍ ଯଦି ତମେ ନିନିର୍ ଦାଦା କହିଦେବ ମୋର୍ ଆନ୍ସର। ନନୀ ମୋର୍, ଯାଇ ପଚାର, ବନି ମୋର୍, ଯାଇ ପଚାର। ଏ ନନୀ, ତମର ଦାଦା ହେଇଥିଲେ ତ ହାତେ କେନ୍ଦୁବାଡ଼ି ଧରିଥିବେ। ସେ କେନ୍ଦୁବାଡ଼ିର କଥାଟେ ପଚରାମା। ହଁ, ହଁ। ଆର୍ ହାତର କେନ୍ଦୁ ପାହାର କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଅଙ୍ଗୁଲ? ଆର୍ ହାତର କେନ୍ଦୁ ପାହାର କେତେ ଲମ୍ବ କେତେ ଓସାର ଗୋ, କେତେ ଲମ୍ବ କେତେ ଅଙ୍ଗୁଲ? ଆର୍ ଯଦି ତମେ ନିନିର୍ ଦାଦା କହିଦେବ ମୋର୍ ଉତ୍ତର, ଆର୍ ଯଦି ତମେ ନିନିର୍ ଦାଦା କହିଦେବ ମୋର୍ ଆନ୍ସର, ନନୀ ମୋର୍, ଯାଇ ପଚାର, ବନି ମୋର୍, ଯାଇ ପଚାର। ସେ କେନ୍ଦୁବାଡ଼ିର କଥା ଗଲା ଗୋ ମାମୁଁ। ସେ ମୁଡ଼େ ଯେନ୍ ପଗଡ଼ି ବାନ୍ଧି ହେଇଛନ୍, ସେଟା କିଏ ଦେଇଥିଲା? ସେ ସିନ୍ଦୁର କଜଲ ମାଖିଛନ୍, ସେଟା କେନୁ ପାଇଥିଲେ? ସେ ବେକେ ଯେନ୍ ଫୁଲମାଲା ଉଲେ ହେଇଛନ୍, ହେଟା କିଏ ଦେଇଥିଲା? ଖାଲି ଉଲେ ହେଲେ ଥୋଡ଼େ ହେବା ମାମୁଁ। ନାଇଁ ହୁଏ, ନାଇଁ ହୁଏ। ସେଟା ସବୁ କହେବାର୍ କେ ପଡ଼ବା। ଆର୍ ଗୁଟେ କଥା କାଣା ଲୁକେଇଛନ୍ ଜାନିଛ? ଆର୍ କିମ୍ପା ହେଲେ ନପୁଂସକ। ଶଲା ବେମାର ଲୁକଉଛୁ। ଏ ବୁଆ, ଜୁହାର, ଜୁହାର। ପୁଅ। ବକ୍ସିର ଗୁରୁ, ଜୁହାର, ଜୁହାର, ଜୁହାର। ବେମାର ଲୁକଉଛୁ, ଜନା ପଡ଼ିଗଲା। ନା, ତୋତେ ବତର ହେଇଥିବା କି? ହଁ, ବତର କାଣା? ଆଗୋ ମାମୁଁ। ଆର୍ କିମ୍ପା ହେଲ ନପୁଂସକ। ଏ ନିର୍ ଦାଦା ହେଲେ କହିଦେବ ତ ଗୋ, ବନିର୍ ଦାଦା ହେଲେ କହିଦେବ ତ। ଆର୍ ଯଦି ତମେ ନିର୍ ଦାଦା କହିଦେବ ମୋର ଉତ୍ତର। ହେଲା ମୋର୍ ରାନୀ, ହେଲା ମୋର୍ ଗେଲେଇ। ହେ ମୁର୍ତ୍ତି ଫୁର୍ତ୍ତି ନାଇଁ ଚଲେ ଆମର୍ ନ। ରାନୀ ବୋଲୁଛ। ଆର୍ କିମ୍ପା ହେଲ ନପୁଂସକ। ଏ ନିର୍ ଦାଦା ହେଲେ କହିଦେବ ତ ଗୋ, ବନିର୍ ଦାଦା ହେଲେ କହିଦେବ ତ। ଆର୍ ଯଦି ତମେ ନିର୍ ଦାଦା କହିଦେବ ମୋର ଉତ୍ତର। ଆର୍ ଯଦି ତମେ ନିର୍ ଦାଦା କହିଦେବ ମୋର ଆନ୍ସର, ନନି ମୋର୍ ଯାଇ ପଚାର, ବନି ମୋର୍ ଯାଇ ପଚାର। ହଏ ହୋ ମକ୍ସିର। ଇ କଥା ଯେତେବେଲେ ବି ଗୁଟା ଗୁଟା ବୁଝେଇ ଦେବେ, ମୁଇଁ ବିଶ୍ୱାସ କରମି ଯେ ନିନିର୍ ଦାଦା ବୋଲି କରି। ଆହୋ ସାଉତେ, ରାଧା ଆମକୁ ବିଶ୍ୱାସ କରୁଛନ୍। ନନୀ, ତୋର ବୋହୂ ମତେ ଇଟା ଆମର୍ ନିନିର୍ ଦାଦା ନେ ସେ ବୋଲୁଛନ୍ ନାଇଁ କେଁ? ଆରେ ତତେ କରିଦେମି ଧୁରୁକୁଟା। କାହାକେ ଧୁରୁକୁଟା କରବ ଗୋ? ଯେ ଅବିଶ୍ୱାସ କରବା, ତତେ କରିଦେମି ଧୁରୁକୁଟା ମୋର୍ କୁହା ଗୋ ପାତଲ ଘଣ୍ଟା ରେ କୁହା ମୋର୍ ପାତଲ ଘଣ୍ଟା। ଆରେ ପାତଲ ଘଣ୍ଟା ଲତ୍ ଲତ୍ କଲେ ଫାଟି ଟୁଟି ଗଲେ କୁହି ସଡ଼ି ଗଲେ। ଏ କୁହାଟାକେ ବି ଆଜକାଲ ହୋଟେଲ ମାନକୁ ଚଲଉଛନ୍। ବାଲେ ନେଇ ବନାବେ ଖଟା ଗୋ, କୁହା ମୋର୍ ଗୋ ପାତଲ ଘଣ୍ଟା, କୁହା ମୋର୍ ଗୋ ପାତଲ ଘଣ୍ଟା। ହେନ୍ତା ଆମକୁ ରାଧା ବିଶ୍ୱାସ କରୁଛେ ରେ ବାବୁ। ଏ ବୁଆ, ଡଣ୍ ବେଲେ କାଣା ଜାନିଛ ମକ୍ସିର? ଯାହା ବି ହଉ ଟିକେ ପୁରାଣ ଚର୍ଚ୍ଚା ଥିଲେ ତାହାକେ ଡଣ୍ ବଲସନ୍। ଆର୍ ଭଣ୍ ବେଲେ ଖାଲି ସମ୍ବଲପୁରୀ ଗାଇଲେ ତ ଭଣ୍ ବଲସନ୍, ଜାନିଛ ତୁମେ? ହଁ ବାବୁ। ଆର୍ ଦଣ୍ଡ ଯେନ୍ଟା ଇଟା ଉଠଲା ନ 16 ତାରିଖ ଛତରବର ଡଣ୍ ନାଇଁ କେଁ? ମକ୍ସିର ଗୁରୁ, ରାଧା ଯେନ୍ଟା ପଚରେଛନ୍, କହିଦେଲେ ଭଲ୍ ହେବା। ଦେଖୁନ୍, ଏଇ ଜାଗାରେ ବୟୋଜ୍ୟେଷ୍ଠ ଲୋକମାନେ ଅଛନ୍। ଇଟା ହଉଛେ ଗୁରୁ ଗାଁ। ନାଇଁ କେଁ? ହଁ। ତାହେଲେ ନଡୁଆ ଗାଁ ଏ ବାବୁ। ଆର୍ ଇ ଜାଗାରେ ମୋର୍ ମା ମାଉସୀ ମାନେ ଅଛନ୍, ଯେହେତୁ ରାଧା ପଚରେଛନ୍, ନାଇଁ କହେଲେ ବି ଭଲ୍ ନାଇଁ ସେ। ହଏ, ହଏ। ଆଗୋ ଆଦିଙ୍କର ଜରୁ ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ଅଶ୍ୱିନୀ କୁମାର ଦେଲେ ଏଟି ଜରି, ବୃହସ୍ପତି ତାକୁ ଥିଲେ ତିଆରି ଗୋ, ବ୍ରହ୍ମା ନୃସିଂହକୁ ଦେଲେ। ହେ, ହେ। ଏହି ପାଗଟି ମୋର୍ ଜଗତେ ବିଖ୍ୟାତ। ହଁ, ହଁ। ବାନ୍ଧିଲୁ ସର୍ବଗ ପାଲେ ଗୋ ରାଧିକେ, ଇ ପୋଷା କିଏ ଦେଲେ? ନା ଗୋ। ଏ ବୁଆ, ନା ଟିକେ କହି ଜାନୁ। ନାଇଁ। ସେ ଆଜ୍ଞା କଳାର ସମ୍ମାନ ରଖି ଏକ ବାବୁ ନେ ସିଆଡ଼ୁ ଆଇଛେ, ପାର୍ସଲ ହେ। ଆଜ୍ଞା ଦେଲେ, ବାବୁ ଆନି ଦେଲେ, ଭଗବାନ ମଙ୍ଗଳ କରନ୍ତୁ, ବୁଲାନ୍ତି କେବା। ହରି ବୋଲା। ସେ ଆନି ଦେଉ ବାବୁକୁ ମା ଦକ୍ଷିଣୀ କାଳୀ, ସମଲେଇ ଦୁର୍ଗା, ମାହେଶ୍ୱରୀ ସଦା ସର୍ବଦା ଭଲ ଭାବେ ରଖିଥିଲୁ ବୁଲାନ୍ତି କେବା। ହରି ବୋଲା। ତାଙ୍କର ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହବ ବୁଲାନ୍ତି କେବା। ହରି ବୋଲା। ଆଗୋ ଆଦିଙ୍କର ସିନ୍ଦୁର ଜାତ, ପ୍ରଜାପତି ପାଗୁଡ଼ି ଦେଲେ ତ, ହେ, ହେ। ଅଶ୍ୱିନୀ କୁମାର ଦେଲେ ଟି ଜରି, ହଁ। ବୃହସ୍ପତି ତାକୁ ଥିଲେ ତିଆରି ଗୋ, ବ୍ରହ୍ମା ନୃସିଂହକୁ ଦେଲେ। ହଁ। ଆରେ ହି ପାଗଟି ମୋର ଜଗତେ ବିଖ୍ୟାତ। ହଁ, ହଁ। ବାନ୍ଧିଲୁ ସର୍ବଗ ପାଲେ ଗୋ ରାଧିକେ, ବାନ୍ଧିଲୁ ସର୍ବଗ ଉଡ଼େ। ସତେ କେ? କୃଷ୍ଣ ପରି ତାହା ଦିଶେ ଶୋଭନ। ହେ, ହେ। ଗୋପାଳେ ତାକୁ କଲେ ସେବନ। ହଁ। ପୂଜା ଆରାଧନା କଲେ। ହେ, ହେ। ଆଗୋ ଶ୍ରୀ ସମଲେ ଗୋ ବୋଲି ନାମ ଦେଇ। ହଁ। ପତି ସ୍ୱଚ୍ଛନ୍ଦେ ଖେଳିଲେ ସେ ଗଉଡ଼େ। ପୂଜା ଆରାଧନା କଲେ। ହଏ, ହଏ, ମକ୍ସିର ଗୁରୁ, ଇ ବାଡ଼ି ଲମ୍ବା ଥିଲା 90 ଆଙ୍ଗୁଳ, ଏଥିରେ ଅଛେ ସାତଟା ଗଣ୍ଠି, ଏଥିରେ ଅଛେ ପାଞ୍ଚଟା ଗୁଣ, 16 16 32 ଛନ୍ଦରେ ଗୋଡ଼େ ବାଡ଼ି ଖେଲସୁ। ଶ୍ରେଷ୍ଠ ଦେବତା ହେଲେ ଶ୍ରୀ ସମଲେଇ। ଆଗୋ ଶୁଣ ଗୋ ମୋର୍ ଜାତି ଗୁତର ଗୋ ମୋର୍ ଗଲାର ହାର। ହେ, ହେ। ଆରେ ବ୍ରହ୍ମାଙ୍କର ନାତି ଗୋ ଅଞ୍ଜନାର ସୂତି, ହାତେ ଧରିଛେ ମୁଇଁ କେନ୍ଦୁ ପାହାର। ଶୁଣ ଗୋ ମୋର୍ ଗଲାର ହାର। ମକ୍ସିର, ହଏ, ହଏ ଆଜ୍ଞା। ଆଗୋ ସୁନାଧର ରୂପାଧର ଏ ଦୁଇ ଭାଇ। ଆହା। ବୃନ୍ଦାବନେ ଯାଇ ବାଡ଼ି କାଟଇ। ଆର୍ ସୁନାଧର ବାଡ଼ି ମୋର୍ କଲେ ପ୍ରଚାର। ଶୁଣ ଗୋ ମୋର୍ ଗଲାର ହାର। ହୋ, ହୋ, ଇଟା ତ ହେଲା ଚନ୍ଦ୍ରସେନା ବୁଢ଼ା ଯେନ୍ ପଚରେଛନ୍ ଯେନ୍ ଲାଜ ଲାଗ୍ସି ବାପା। ଆରେ ଦୁଲୁ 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 ଦୁଲକି ଯିବା ଆମରି ଫପସି ଗାଁର ବସ୍ତି ଗୋ ରସବତୀ। ଆରେ ଅଜାର ସାଙ୍ଗେ ନାଚବା ନାତି। ଏ ନାତି ନା ଆସି ଗୋ। ନାତି? ଛୁଟି ନେଇଛନ୍। ଇ କହି ପାରଲା ନାତି। ଇ ତାର ଯେତେଟା ନାତି ଅଛନ୍ କି ହେ ଢୋଲେ ବଜାବା ନା ରେ ବୁଆ। ଆର୍ ଧକ୍ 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 ଧଡ଼କୁଛେ ତୋର୍ ଦିଲ୍ ଭିତରର ଛାତି ଗୋ ଶିଲାବତୀ। ଆର୍ ଛାନିର୍ ଖପର ପଡ଼ବା ହିଟି। ହାୟ ଦୁଲୁ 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 ଦୁଲକି ଯିବା ଆମର୍ ଗାଁର ବସ୍ତି ଗୋ ରସବତୀ। ଅଜାର ସାଙ୍ଗେ ନାଚବା ନାତି। ଆର୍ ଧକ୍ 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 ଧଡ଼କୁଥିବା ଦିଲ୍ ଭିତରର ଛାତି ଗୋ ରସବତୀ। ଆର୍ ଛାନିର୍ ଖପର ପଡ଼ବା ହିଟି। ଆମେ ଜିହା ରେଙ୍ଗାରେ ଧନ ଶିଶୁ ଖୁଟିଲି। ଆର୍ ଯେବେ ଦେଖିଲେ ଧନ ପୁରା ଅସିଲି। ବାପା ମାନେ, ଇ ମକ୍ସର ବୁଢ଼ାକେ ଇଟା ହଉଛେ ଜିଆ ରେଙ୍ଗାଲ ଗଛ ବଲେ ବି ଚଲବା, ଯେଭେ ଦେଖିଲେ ବି ଅଛେ ନନାର ବୁଆ, କେଭେ ମରେ ବି ନି, ତାର କେଭେ ବଞ୍ଚବା କି ନି କିଏ ନା ରେ ବୁଆ? ହାଁ? କି ଭିତରେ ମରବୁ ଜଣା। ଆହା, ଆହା, ଜିହା ରେଙ୍ଗାରେ ଧନ ଶିଶୁ ଖୁଟିଲି। ଆର୍ ଯେବେ ଦେଖିଲେ ଧନ ପୁରା ଅସିଲି। ଆହା, ଜିହା ରେଙ୍ଗାରେ ଧନ ଶିଶୁ ଖୁଟିଲି। ଯେବେ ଦେଖିଲେ ଧନ ପୁରା ଅସିଲି। ଆର୍ ହୋ କରି ଦେଲା ସୁଜେ ନେବୁ ଆମେ ଲୋକ ପାତି, ପାତି, ପାତି। ଆହା, କଳାହାଣ୍ଡିଆ ରସିଆ ପିଲେ। ଦେଖ ରେ ନନୀ, ଭିତରକେ ନାଇଁ। ଆହା, କଳାହାଣ୍ଡିଆ ରସିଆ ପିଲେ, ଘୁମଟା ଧରି ଆଇବୁ ରେ ବରାତି। ଆହା, କଳାହାଣ୍ଡିଆ ରସିଆ ପିଲେ, ଘୁମଟା ଧରି ଆଇବୁ ଗୋ ବରାତି। କଳା, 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 କଳାହାଣ୍ଡିଆ ଦୁଲଦୁଲି ଧରି ଆଇବୁ ଗୋ ବରାତି। ହେ! କଳାହାଣ୍ଡି ବାଲେ ଘୁମରାଥି ନାଚବାର୍ ଲାଗି ଜୋଶ ଲାଗବା? ଲାଗବା? ହଁ, ପାଉଡ଼ି ମାରୁ। ଲାଗବା? ନାଇଁ ଲାଗେ। ବଲାଙ୍ଗିରିଆ ରସିଆ ପିଲେ ଦୁଲଦୁଲି ଧରି ଆଇବୁ ଗୋ ବରାତି। ବରଗଡ଼ିଆ ରସିଆ ପିଲେ ଡିଜେ ଧରି। ଗଣପତି, ପାତି, ପାତି। କଳାହାଣ୍ଡିଆ ରସିଆ ପିଲେ। ଆରେ କଳାହାଣ୍ଡିଆ ରସିଆ ପିଲେ। ଘୁମରା ଧରି ଆଇବୁ ରେ ବରାତି। ଆମେ ବଲାଙ୍ଗୀରିଆ ରସିଆ ପିଲେ। ଆର୍ ତୁନତୁନି ଧରି ଆଇବୁ ରେ ବରାତି। ଆର୍ ବରଗଡ଼ିଆ ରସିଆ ପିଲେ। ଆର୍ ଡିଜେ ଧରି ଠିସିକ୍ ଠାସିକ୍ ଠିସିକ୍ ଠାସିକ୍। ଡିଜେ ଧରି ଆଇବୁ ରେ ବରାତି। ହେଲା କେ ତୁମର ନପୁଂସକ କଥା ଯେନ୍ ପଚରେଇଥିଲ, ହେଲା। ଇ ମୁରହି ମିକ୍ସଚର ଥି ଆମେ ଛୁଆ ଯେ ଭୁର୍ତିମୁ। ହୋ ବୁଆ ହୋ। ଆମେ ନାଇଁ ଭୁର୍ତିବା ନ, ମଟନ ହେଲା ଯାଇକରି ଭୁର୍ତୁଛୁ ନା। ଆରେ ବାବୁ ମକ୍ସିର ଗୁରୁ, କାଁ ହେଲା ଯେ ମୁଇଁ ଦୁର୍ବଳିଆ ହେଲି ଜାନଲ? ଆରେ ସଜନୀ ରେ ସଜନୀ, ଶୁଣ ମୋର, ମୋର, ମୋର ବେଦନା। ଆଗୋ ଯାର ଅଭିଶାପ ହେତୁ ମୁଇଁ ତ ନପୁଂସକ ହେଲି ସିନା। ହଁ, ହଁ। ଯାର ଅଭିଶାପ ହେତୁ ନପୁଂସକ ହେଲି ସିନା। ସଜନୀ ଗୋ, ମୋର ସୁନା ମୁହିଁ, ଆଗୋ ମୋର ଫୁଲେ ଗାଲି, ଆଗୋ ଶୁଣ ମୋର, ମୋର, ମୋର ବେଦନା। କାଣା ହେଇଛେ ମକ୍ସିର ଗୁରୁ? କାଣା ହେଇଛେ? ଅଛେ ସତ୍ୟଯୁଗର କଥା। ଆଗୋ ନୀଲସେନଙ୍କ ନନ୍ଦିନୀ, ଆଗୋ ନାମ ତୋର ନୀଲସେନୀ। ଆର୍ ଗଙ୍ଗା କୂଲେ ସେ ସଜନୀ, ଆର୍ ତପ କରୁଥିଲେ ପୁଣି। ଆଗୋ ଦେଖି ତୋ ରୂପ ଯବନ କାମରେ ମୁଇଁ ହେଲି ବଣା। ପରର ଝି ବହକଣା ଶସ୍ତା ପଡ଼ିଛନ୍, ତମେ ଦେଖିକରି ଲୁଭେ ମରବ। ଆଗୋ ଦେଖି ତୋ ରୂପ ଯୌବନ କାମରେ ମୁଇଁ ହେଲି ବଣା। ସଜନୀ ଗୋ, ଆଗୋ ଶୁଣ ମୋର, ମୋର, ମୋର ବେଦନା। ମୋର କାଣା ଅଧିକା ଭୁଲ ଥିଲା ମକ୍ସିର ଗୁରୁ? ସେହି ଟିକେ ଭୁଲ ଲାଗି ମତେ ନୀଲସେନୀ ରାଗ ହେଇଗଲେ। ତୁମେ ଗୁଟେ ଋଷିଟେ, ପରର ଝି ବହକେ ଦେଖିକରି ଯଦି ଲୁଭେ ମରୁଛ, ମୁଇଁ ତମକେ ଅଭିଶାପ ଦଉଛେ ବୋଇଲେ, ଆଗୋ ନପୁଂସକ ହୁଅ ବୋଲି। ଆହା। ଏ ମତେ ଶାପ ଦେଲା ସେ ଛଇଲି। ଆଗୋ ପୂର୍ବର ସେ ମନୁ ଋଷି, ମୁଇଁ ତ ଚନ୍ଦ୍ରସେନା ହେଲି ଆସି। ଆଗୋ ତୁମେ ସେହି ନୀଲସେନୀ ରାଧିକା ତୋର ନାମ ସିନା। ହେ, ହେ। ତୁମେ ସେହି ନୀଲସେନୀ ରାଧିକା ତୋର ନାମ ସିନା। ସଜନୀ ଗୋ, ଆର୍ ଶୁଣ ମୋର, ମୋର, ମୋର ବେଦନା। ଆଗୋ ଖଣ୍ଡଖିଆ ହରିବଂଶ, ଆର୍ 50 ପୃଷ୍ଠାକୁ ଦେଖ। ଚନ୍ଦ୍ରସେନା ନପୁଂସକ ଯୁଗଳ ଲେଖିଲେ ସିନା। ସତେ କେଁ? ଆର୍ ଚନ୍ଦ୍ରସେନା ନପୁଂସକ ଯୁଗଳ ଲେଖିଲେ ସିନା। ସଜନୀ ଗୋ, ଆର୍ ଶୁଣ ମୋର ବେଦନା। ହେ ଭଗବାନ, ହେ ଭଗବାନ, ମତେ ରାଧାର ସାଙ୍ଗେ ଭେଟ୍ ଟିକେ କରିଦେ ବୋଇଲେ ବି ଅବିଶ୍ୱାସ କରୁଛନ୍। ବଂଶୀବାଲା। ମହାନ ପ୍ୟାରେ। ବଂଶୀବାଲା କହ୍ନେୟା ମୋରେ। ଏ ବୁଆ, ଆର୍ ରାଧାର ସାଙ୍ଗେ ମୋହର ମୁଲାକାତ କରିଦେ। ଇ ନନୀର ବହୁର ସାଙ୍ଗେ ମୋର୍ ମୁଲାକାତ କରିଦେ। ଆରେ ଭଗବାନ କହୁଛେ, ମୁଇଁ କେନ୍ତା ରହୁଛେ, ଗାଏ ଗୁଠେ ବାବୁ ଗାଏ ଚରଉଛେ। ଏଟା କାହାର ଦୋଷ, ଗାଏ ଚରଉଛେ? ହେ ପ୍ରଭୁ, ଟିକେ କରିଦେ, କରିଦେ ଟିକେ ଚମତ୍କାର। ଆର୍ ରାଧାର ସାଙ୍ଗେ ମୋର୍ ମୁଲାକାତ କରିଦେ। ବଂଶୀବାଲା ମୋହନ ପ୍ୟାରେ। ମୋହନ ପ୍ୟାରେ, ହେ ରାଧାର ସାଙ୍ଗେ ମୋର୍ ମୁଲାକାତ କରିଦେ। ହେ ରାଧାର ସାଙ୍ଗେ ମୋର୍ ମୁଲାକାତ କରିଦେ। ଭଗବାନ କହୁଛେ, ମୁଇଁ କେନ୍ତା ରହୁଛେ, ଗାଏ ଗୁଠେ ବାବୁ ଗାଏ ଚରଉଛେ। ହେ ଭଗବାନ କହୁଛେ, ମୁଇଁ କେନ୍ତା ରହୁଛେ, ହେ ଗାଏ ଗୁଠେ ବାବୁ ଗାଏ ଚରଉଛେ। ଟିକେ କରିଦେ, କରିଦେ ଟିକେ ଚମତ୍କାର। ରାଧାର ସାଙ୍ଗେ ମୋର୍ ମୁଲାକାତ କରିଦେ। ସାଙ୍ଗେ ମୋର୍ ମୁଲାକାତ କରିଦେ। ଆହା, ସର୍ବାରିଷ୍ଟ ଶାନ୍ତି, ମାନବତୀ, ଗୁଣବତୀ, ଲକ୍ଷ୍ମୀବତୀ, ବିଜଲିବତୀ, ଅଗରବତୀ, ମୋହମବତୀ। ଆର୍ ଗୁଟେ ବତୀ ନାଇଁ ହୁଏ କାଁ? ତୋର ବୁଆ ବତୀ ବୋ ହେବ ସଲେ। ଟିକେ ଆଗରୁ ମୁଇଁ କହିଲି ଭାଇ, ମୁଇଁ ଏନ୍ତା ଏନ୍ତା କରି ମୁଇଁ ବେମାର ପଡ଼ଲି। ଆର୍ ଗୁଟେ ବତୀ, ଏକ ଚକନ ପିଠି ପୁଅ ନଟୁବାର କେଦିବୁ। ଆଗୋ ଚନ୍ଦ୍ରସେନା ବୋଲେ, ଆଲୋ ରାଧିକା, ଖାବାର୍ କେ ଦିଅ ଗୋ ମାଗୁଛେଁ କା। ଇମା ଶୁଣି ରାଧିକା ଅନ୍ନ ଦେଲେ ଆଣି। ଆର୍ ବସି ଚନ୍ଦ୍ରସେନା କଲେ ଭୁଞ୍ଜଣି, ମୋର୍ ସୁରୁ ନନୀ, ମୋର୍ ତ କେନ୍ଦୁ ଗେଡ଼ା ଦେବୁ ଆଣି ଟିକେ ନନୀ ରେ। ମକ୍ସିର। ଆଗୋ, ନନୀକେ ଇଟା ପହେଲା ପହେଲା ଟିକେ ନୂଆ ନୂଆ ରନ୍ଧା ବଢ଼ା ଶିଖଉଛେ, କେନ୍ତା କେନ୍ତା ହେଇଛେ ଯେ ନାଇଁ ବାନିବ। ଇ ଖାଇବାଟା କିଛି ନାଇଁ। ଏ କାଏଁ ଯେ କହିଲୁ ଖାଇବାଟା? ହେତେବେଲୁ ରେଡି, ସଲା 4 ବଜେନୁ ଆଇଲୁନୁ। ଚାହା ଟିକେ ହେଲେ ଆନି ଦିଅ। ଓ, ହା ଦେ, ହା ଦେ, ଆ, ଆ, ଆ। ଭାଇ। ଓ, ଏ ବୁଆ, କଷି କରି ଆଇଛେ ରେ ବୁଆ। ହେଁ? ମକ୍ସିର ଗୁରୁ। ରାଧା। ଓ, ଏଟା ପାଇସ୍ ରେ ପୁଅ। ରଖିଦେ ରେ, ପାନି ଖାବାର। ଓ। ମତେ ତ କିଛି ନାଇଁ, 200 ଟଙ୍କା ଦେ। ଏ, ଇଟା? ହଁ, ଇଟା ଦେ, ମୁଇଁ ନାଇଁ ଜାନେ, ଦେ, ନାଇଁ ଦେ। ପଇସା ରେ ପୁରା। ନାଇଁ, ନାଇଁ, ଦେ, ଦେ, ମୁଇଁ ନାଇଁ ଜାନେ, ମତେ ନାଇଁ ଦେ। ଆ, ନାଇଁ, ନାଇଁ, ଦେ ନା, ମୁଇଁ ଦେ, ମୁଇଁ ନାଇଁ ଜାନେ, ଦେ, ମୁଇଁ ନାଇଁ ଜାନେ। ଏ, ତତେ ବଢ଼ିଆ ଲୋକ ଟିକେ ଦେମି ଆ। ଏ, 100 କାଣା 500 ଦେବା ସେମିତିରେ, ଆ। ଆଗ ଦେ ନା। ହଏ ଗୋ, 100 ଟଙ୍କା ଦେଇଦେଲେ ତମର ସରିଯିବା କେଁ? ଦେମି ଯେ ମୋର୍ ବଞ୍ଜକେ। ନାଇଁ, ଇହାଦେ ଦେଇଦିଅ। ମାନେ ଘଣ୍ଟାକ 100। ଏ ନାନୀ, ନାଇଁ ଯାଅ, 100 ଟଙ୍କା ନାଇଁ ଦେଲେ ନାଇଁ ଦେବ। 100 ଟଙ୍କା ଦେଲେ ଯାକି। କାଁ କରସି ବୁଆ, ଚାପି ଦେଲେ, କାଁ ଦେଇଦେମି କାଁ? ଦେଇଦେସି, ଖେଲବୁ ହେଲେ ଧର। ଆ, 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 ନେ। ଆ, ଦେଇ ଦେ। ଉଲ୍ଟା ମୋର୍ ଗୁଟେ ବୋଲି ବୁହେନ ବୋଲି ହେ ବେକର ମାଲା ସେ ପହେଲା ଦିଅ କେଲ୍ ବୋଲ। ପହେଲା ଦେଲେ। ଆରେ, ନାଇଁ ବି ଦେବା, ମୁଇଁ ଚାପି ଦେଲେ କାଁ କରବୁ କେ? ତତେ ତ, ତୁଇ ତ ଇ ସବୁ ମୋର୍ ସମ୍ପତ୍ତି ତୋର ରେ, ଇ ଘର୍ ବି ତୋର। ଆ, ଆ। ଆରେ ଘରର ଟାଟି ନାଇଁ କରିବୁ ମେଲା। ଓ। ଜୁହାର୍ କର। ହଁ, ଭଲ ଥା, ଆସିବୁ। ହଁ, ଭଲ ଥା। ହଁ, ହଁ। କହିଲ ତ ଯେ, ଇ ମୋର୍ ବହେନ୍‌କେ 100 ଟଙ୍କା ଦେଇ ଦେଇଥିମି, ହେଁ? ତୁମର ଆଡ଼ୁ କିଏ ଅଛେ, ଦେଇଦିଅ, 10-20 ଅଛେ ବେଲେ। ଦିଅ, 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 ନି ତ ଖରାପ ଭାବ, ଏ ଟୁକେଲ ଟେ। ଆରେ ଘରର ଟାଟି ନାଇଁ କରିବୁ ମେଲା। କାହିଁ ଯାଉଛୁ? ଆନି ଯାଉଛନ୍, ଦେବେ ଯେ, କାହିଁ ଚିନ୍ତା କରୁଛୁ? ଘରର ଟାଟି ନାଇଁ କରିବୁ ମେଲାରେ, ସୁରୁମ ନନୀ କୁଟିଲା। ଆରେ ଚୋର ବେଲା ହେଲା ବର। ବୁଆ, କିଏ ମାଗଲେ? ଢୁଲିଆ? ଏ ବଡ଼ା ରଖିଦା, ମୁଇଁ ପିଇମି, ଆଁ? ଆରେ ଚୋର ବେଲା ହେଲା ମୋର ଟାଟି ପଥର ହେଲା। ଏଇ! ଇମାନ। ଏଇ! ଟାଟି ମେଲା ହେଲେ ଚୁର ପଶିଯିବା ବଲବୁ। ଶଲା ଚୁର ମେଲା ହେଲେ ଟାଟି ପଶିଯିବା ବୁଲଛି। ଜଙ୍ଗଲେ ରହୁଛନ୍, କାଣା ସର୍ ପାଇବ ଗୋ ମାକର ମୁହାଁ? ଆରେ ହେ, ଟାଟି ଓଡ଼େ ହେଲେ ମୋର ଚୋର। ଠିକ୍ କରୁଛେ ବିଚରା, ଚାହା ଭିତରକେ ନେଇ ଦଉଛେ। ଆରେ ହେ, ଟାଟି ମେଲା ହେଲେ ମୋର ଚୋର। ଆସଲ କାଏଁ? ଯାଇଛନ୍ ତ ମା ହବ ତତେ ଦେବେ, ହେଟା 50ଟେ ଝଡ଼ଲା ନ ଏଇଟା। ଆରେ ଟାଟି ମେଲା ହେଲେ ମୋର ଚୋର ପହସି ଯିବା, ତତେ କରିଦେବା ଗୁଲୁଗୁଲା। ମୁଇଁ ବି ଦେଇଦେସି ମୋର୍ ବହେନ୍‌କେ 100 ଟଙ୍କା, ଯା। ନା ରହିଥିବ, ଧର। ଧର, ଧର। 100 ଟଙ୍କା ଥି କାଣା ଘିନବେ ଗୋ? 100 ଟଙ୍କା ନି ହୁଏ, ସବୁ ଦିଅ ବୋଲ। ଏଥିର୍ ଲାଗି ସବୁବେଲେ ମୁହଁ ନା ରେ ବୁଆ। ଧର। ହଁ। ଗଞ୍ଜ ଘରେ ଯାଇଛନ୍ ଯେ। ଆରେ, ଟାଟି ମେଲା ହେଲେ ମୋର୍ ଚୋର ପଶି ଯିବା, ତତେ କରିଦେବା ଗୁଲୁଗୁଲା, ତତେ କରିଦେବା ଗୁଲୁଗୁଲା ରେ, ସୁରୁମ ନନୀ କୁଟିଲା। ହଁ, ମୋର୍ ବହେନ୍‌କେ ଜୁଗୁଆ ଦେଇକରି ମୁଇଁ ଗୋଷ୍ଠକେ ଯିମି ନ ଧନ। ଏ ନନୀ। କିଏ? ଏ ବୁଆ, ତାଲା ଖୁଲବେ ରେ। ଏ ନନୀ, ତମର ଦାଦା ଘରକେ ଆଇଛନ୍ 2 ମିନିଟ୍ ନାଇଁ ହେବାର୍ ତେ, ଆର୍ ଯିମି ନ ଯିମି ନ ହଉଛନ୍। ଇଥି ଫେର୍ ପ୍ରଶ୍ନ କଲେ। ଆସ, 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 ଆସ। ଇଟା ମତେ ଦେଲ କି ମୋର୍ ବହେନ୍‌କେ? ଏ ବୁଆ, ମୁଇଁ ଢୁଲୁ। ଦେଖୁଛ, ମୋର୍ ବଞ୍ଜ ମତେ ନାଇଁ ଦେଲେ ହୋ। ସାଉତେ। ଆଗୋ ମାମୁ, ଇଏ, ଆଗୋ ମାମୁ। ଆଗୋ ବାବୁ ବଲବୋ, ଆଗୋ ବାବୁ ବଲବୋ। ଆଗୋ ବାବୁ, କେନ୍ତା ହେ, ଆମର ନିନିର ଦାଦା ପଲାମି ନା ବୋଲୁଛନ୍, ଦେଖୁଛ କି ନି? ଆଗୋ, ଆଝେ ରହିଯାଅ, କାଲ୍ ସକାଲୁ ଲେ ପଲେଇ ଯିବ। ରେ, ମୁଇଁ ଯିମି ନା, ମୋର୍ ଗାଏ ଦାମ ଲଢୁଛନ୍ ରେ ବୁଆ। କାଣା ଦେଖିକରି ମୋର୍ ମା ବୁଆ ଇ ରଙ୍ଗ ମୁହାଁକେ ବିହା ଦେଇଛନ୍ ଯେ? ମେହେଜି ନାଇଁ ଜାନଲେ, ଘର୍ ନାଇଁ ଜାନଲେ, କୁଟୁମ୍ ନାଇଁ ଜାନଲେ, ଖାଲି ସେ ଗାଏ ଗୁଠେ ଗାଏ, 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 ଗାଏ ହଉଛନ୍। ଦେଖୁଛ? ଏନ୍ତା ହିନିସ୍ତା ନାଇଁ କର ରେ ବାପା। ଆରେ ତୁମେ ମୋର୍ କମାନି ଖ, କାଁ ବୋଲଛୁ? ଆରେ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ହେଲା ମୋର୍ ରାନୀ, ହେଲା ମୋର୍ ଧନୁ। କାଣା ରାନୀ ଧନ ବୋଲୁଛ ଗୋ? ମାୟାପୁର ଭଟକା ନକା। ବୁଆ ଗୋ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ରାଜା, ମୋର୍ ମନର୍ ମିଲନ। ଆରେ ହଜି ଗଲା, ହଜି ଗଲା ଗୋ ମାମୁଁ, ମୋର୍ ଆଖିର୍ ସପନ। ଆରେ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ରାଜା, ମୋର୍ ମନର୍ ମିଲନ। ଯଖା ହେଇଗଲନ। ଆର୍ ଆଶା କରିଥିଲି ତତେ, ନିରାଶା ତୁଇ କଲୁ। ନଦୀର୍ ମଝା ଧାରେ ମତେ ଭସେଇକେ ଦେଲୁ। ଆର୍ ଆଶା କରିଥିଲି ତତେ, ନିରାଶା ତୁଇ କଲୁ। ନଦୀର୍ ମଝା ଧାରେ ମତେ ଭସେଇକେ ଦେଲୁ। ଆଗୋ ମାମୁଁ, ଆର୍ ଚାଏଁ ଚାଏଁ କରି ଯାଉଛେ ଉଡ଼ି ମୋର୍ ଜୀବନ। ଆର୍ ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ଆର୍ ଛିଡ଼ି ଗଲା, ଛିଡ଼ି ଗଲା ରେ ରାଜା, ମୋର୍ ମନର୍ ମିଲନ। ଆର୍ ଆଶା କରିଥିଲି ତତେ, ନିରାଶା ତୁଇ କଲୁ। ନଦୀର୍ ମଝା ଧାରେ ମତେ ଭସେଇକେ ଦେଲୁ। ଆଶା କରିଥିଲି ତତେ, ନିରାଶା ତୁଇ କଲୁ। ନଦୀର୍ ମଝା ଧାରେ ମତେ ଭସେଇକେ ଦେଲୁ। ମାମୁଁ ଗୋ, ଯେନ୍ ରାଣୀର୍ ହେ ଦୁଃଖ, ଘର୍ କରା କାଏଁ ସୁଖ ବୋଲସନ୍ ଯେ, ଇଟା ମୋର୍ କଥା ଏ ପିଲା। ଯେ ରହ ତ, ଶୁନ ତ, ତୁମେ ଯଦି ମତେ ହେତ୍କି ଯଦି ଭାବସ, ମୋର୍ ଗୁଟେ ଜିନିଷଟେ ଦେମି। କାଣା ଦେବ? କାଣା ଦେବ? ତୁଇ ଜାନସୁ? ନାଇଁ ବୁଆ। ତୋର ଫ୍ୟାମିଲି ମୁଡ ନି ଖେଲାବୁ ବା। କାଣା ଦେବୁ? ଆରେ ମୋର୍ ଫଟୋଟେ ଦେମି। କାଁ କରବା? ଖାଇବେ, ପିଇବେ, ଶୁଇଲା ବେଲେ। ହଁ। ହାଦେ ମୋର୍ ପ୍ରାଣନାଥ, ହାଦେ ମୋର୍ ନିନିର୍ ଦଦା, ହାଦେ ମୋର୍ ତେଲେନ୍ ପଲିଆ, ହଁ। ଫଟୋକେ ବହରେ ଆନବ। ଚୋର, ଚୋର ଚାଟବ, ସରଜ ଲାଗବ। ଖାଲି ତ ହେ ଜଙ୍ଗଲିଆ କଥା କହେବ ନ ଗୋ, ଆର୍ କାଣା କହେବ? ନା ଗୋ ମାମୁଁ। ଆର୍ ଚାଏଁ ଚାଏଁ କରି ଯାଉଛେ ଉଡ଼ି ମୋର୍ ଜୀବନ। ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର୍ ବନ୍ଧନ। ଆର୍ ହଜି ଗଲା, ହଜି ଗଲା ରେ ରାଜା, ମୋର୍ ଆଖିର୍ ସପନ। କାଁ କରସ ବୁଆ, ଗାଡ଼ି ଧରି ଘରକେ ଉଠଲେ ବୋଲୁ ନାଇଁ? ହଁ, ଠିକ୍, ଠିକ୍, ଠିକ୍। ମାମୁଁ, ଇ ମାୟାପୁର ଭଟକା ନକା, ସେକେନ୍ ଯେତେବେଲେ ଦେଖବ ବାହାରୁଛେ ନ, କାଣା ଦେଖିକରି ମୋର୍ ମା ବୁଆ ବିହା ଦେଲେ ଯେ ମୁଇଁ କିଛି ନାଇଁ ବୁଝବେ। କାଣା ଦେଖିକରି ବୋଲ, ମୁଇଁ ଗୁଟେ ସୁନ୍ଦର ପିଲାଟେ। କମ୍ ସୁନ୍ଦର କାଁ, ଟିଖେ ନା କା ସେକେନ୍ ନେ ବାହାରବା। ନା ଗୋ ମାମୁଁ। ତୁମେ କେନ୍ତା ଆଁ ଫାରିଥିସ, ଏ ଶଲା ମାଛି ଢୁକି ଯୁଥିସନ୍। ହେଟା କିଏ କହେସି? ଯେ ତମେ ବୁଢ଼ା ହେଲନ, ନାକର ସିଗନ୍ ଟିକେ ସହଲେ ନାଇଁ ପାର। କାଏ ସମୟ ଆଦେ ବୁଢ଼ା ଲୋକ ବିଚରା ବଜଉଛେ କେତେବେଲେ ନା ରେ ମା। ଏ ମୋର୍ ଗଢ଼ା ମନ୍ଦିରକେ ଅଧା ଗଢ଼ା କଲୁ ପିରତି ମୋହରା ଢାଲି, ଏ ଧନ ମୋର୍ ମନ୍ଦିର ଗଲା ଭୁସୁଲି। ଯେତେବେଲେ ଆମର୍ ନିନିର୍ ଦାଦା ପଲେଇ ଯାଏସନ୍, ଆମର୍ ନନୀ ବି ଭରମି ଭରମି, ମୁଇଁ ବି ଭରମୁଛେ। ସପନି ବନି, ଯେତେବେଲେ ଇଚ୍ଛା କଲେ ଗୁପଚୁପ, ଯେତେବେଲେ ଇଚ୍ଛା କଲେ ସେ। ଆରେ ଲଜିଆ ହେଇ ଦେଖୁଛେ ଧନ, ତୋର ପୁନି ଜନ। ଭାଙ୍ଗି ଦେଲୁ, ଭାଙ୍ଗି ଦେଲୁ ରେ ଧନ, ମୋର୍ ଭାବର ବନ୍ଧନ। ଆରେ ହଜି ଗଲା, ହଜି ଗଲା ରେ ରାଜା, ମୋର୍ ମନର ମିଲନ। ହଉ। ହେଟା ପରେ ଛି ଛି ଗୁଟେ ପୁରା କରିଦିଅ। ତାରପରେ ପଲାବ ନ, ହେ ଛି ଛି ଗୁଟେ କହିଦିଅ। ଚଲ ଅଛେ। ଆର୍ ଗାହେ ଗୁଠେ ଦିନଟା ମୋର୍ ସରି ଯାଉଛେ। କାହାର ଗଲା? ନିଜର ଦୋଷ ନିଜକେ ଖାଏଲା। ଖରା ଖରା ଦି ଦେହେ ହେଲା ଗରମି, ଗରମି, ଗରମି। ଯେ ମୁଇଁ କାଁ କରମି? ବାସି ଦେ ଝାଡ଼ମି, ଝାଡ଼ମି, ଝାଡ଼ମି। ଆର୍ ଖଟପାରି ଦେ କୁକୁର ଖୁଲି ମାରମି। ଛୁ ପୁତା, ଛୁ, ଛୁ, ଛୁ ପୁତା, ଛୁ, ଛୁ। ବାସି ଦେ ଝାଡ଼ମି, ଝାଡ଼ମି, ଝାଡ଼ମି। ଆର୍ ଖଟପାରି ଦେ କୁକୁର ଖୁଲି ମାରମି। ଇଟା ପଟା ଏ ଗଣ ଗଛ ତ, କେନ୍ଟା ପଟା ଆର୍ କେନ୍ଟା ଖଟ କିଛି ସୋର୍ ନାଇଁ ପାଏବା। ଆଗୋ ନୂଆ ବୋହୂ ଆସେ ନୂଆ ବିହା କାଲକେ ଆଇଛେ। କେନ୍ଟା ବାସି କେନ୍ଟା ଗରମ କାଏଁଟା ଜାନିଛେ। ନାଇଁ ଜାନି ବଲେ ଖାଲି ହେବୁ। କିଏ? ରାଧା? ହେଇପାରିବ ନାହିଁ। ଆରେ ମୁଇଁ ପଛେ ଟ୍ରାନ୍ସଫର ହେଇଯିମି, ରାଧା ହେଇପାରିବ ନାହିଁ। ସେ ଆଗୋ ନୂଆ ବୋହୂ ଆସେ ନୂଆ ବିହା କାଲକେ ଆଇଛେ। କେନ୍ଟା ବାସି କେନ୍ଟା ଗରମ କାଏଁଟା ଜାନିଛେ। ରାତି ତ ଖାଇଲ, ଖାଇଲ, ଖାଇଲ। ହେଣ ବାଜିଛେ ବାସି କାହିଁ ପାଇଲ? ଏ ବାସି ଦେ ଝାଡ଼ମି, ଝାଡ଼ମି, ଝାଡ଼ମି। ଆର୍ ଖଟପାରି ଦେ ଇ ମୋର୍ ପଞ୍ଜର ଆଡ଼େ ଶୁଇମି। ଏହେ! ତେତର ପତର ସୁରୁ ସୁରୁ, ଉଆଁଲା ପତର ସୁରୁ। ମକ୍ସର ଝୁଲିଆ ଚାଲି ଯାଉଥିଲେ ଦରୁଆ ମାନେ, ଝୁଲିଆ ମାନେ। ସବଳ ବସନ୍ତୁରୁ, ସାଇଟ୍ ସନ୍ତୁରୁ। ସତେ କେଁ? ପତ୍ନୀ ବି ତନ୍ତୋଟ କରସି ମକ୍ସର ବାବୁ ଛଟକା। ସତେ କେଁ? ତିନ୍ ଦିନ ତ ବୁଝିଥିଲେ ବାଣୀ ନନି ତୋର ଆଖି ନାଇଁ ପଡ଼େ ମିଟକା। ସତେ। ଏହେ, ପାନ ଲଗାବୁ ତୁର ବାଣୀ। ହଁ, ହଁ, ହଁ। ତୁନ ଲଗାବୁ ନୁନ୍। ହଏ, ହଏ। ମକ୍ସର ଝୁଲିଆ ଡାଲଗ ମତେ କାନ ପାରି କରି ଶୁନ୍। ତୁମେ ସେ ମକ୍ସିର। ଏ ବାପା, ତୁମର ବେଲକେ ଯେନ୍, ତୁମର ଯେନ୍ ସବୁଆଡ଼େ ଯେନ୍ ବାଇଲ ଥିଲା, ଏଭେ କାନୁ ଇଟା ତୁମର ଜମିନଟା ପଡ଼ିଆ ପଡ଼ଲା। ଯେଉଁ ସମୟକେ ଏତେ ଏତେ ବାଇଲ ଥିଲା ମକ୍ସିରକେ, ମୁଇଁ ଛୋଟଟେ ଥିଲି ବାବୁ, ଏଡ଼କିଟେ ଥିଲି, ଆମର ଗାଁନେ ଇ ମକ୍ସିର ବଜେଇ ଦିଅ, ତାଙ୍କର ସେ ସାଲେ ଭଟିଆ ଯେତେବେଲେ ବାଣୀ ଥିଲେ ମଧୁ, ଇ ଆମର ନାଗର ବରମର ଏ ମା ଗେଲେ ନାହା ଦେଲେ ଟିସୁ କୁମାର, ଇ ମକ୍ସିର କୁକୁର ବାକି ଡାଇଲଗ ମାରେ। କୁକୁର ନାଇଁ ବଲବୁ। ଏହେ, ନନି ସୁକୁମାର। ହେଲା, ହଁ। ସକାଳ ଗଧିଆ ଥାଁ ତଲ। ସତେ କେଁ? କଲର ଟିଭି ବତେ ହେଲେ। ହଁ, ହଁ। ମନ କଲେ ମତେ ଦେଖ ତୁ ହେଲେ। ସତେ? ଆଗ ବାଡ଼ି ମୋର ହେଲେ। ହଏ, ହଏ। କଲେ କଲେ କରି ସାନ୍ଦ ବୁଲେଇ ଦେବା ମୋଟର ସାଇକେଲ। ମୋର ଦାଦା ତ ନେସି ଗୋ ବୁଲେଇ। ଇଟା ମାନିନୀ ରାଧା, ମାନିନୀ ରାଧା, କେତେ ଦାମ ଦିବ ଭଞ୍ଜା ବୋଲେଇଛୁ। ହଁ। ଇ ବାବୁ ମତେ ଯାରେ ଭଞ୍ଜା, ଆର୍ ବୁଝା, ନା ରେ ମା। ହଁ। ବାପରେ। ଛି ଛି ରେ ନନି, ଛି ରେ, ଛି ରେ, ଛି। ଛି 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 ରେ ନନି, ଛି। ଛି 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 ରେ ନନି, ଛି ରେ, ଛି ରେ, ଛି। ତାପରେ ଏକଲା କହି ଜାନୁ। ଆଗୋ, ଏକଲା ତୁଇ ଜାନଛୁ, ଆମେ ନାଇଁ ଜାନୁ। ଛି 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 ରେ ବାବୁ, ଛି। ଛି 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 ରେ ବାବୁ, ଛି ରେ, ଛି ରେ, ଛି। ଆମେ ବି ଜାନୁ। ଆରେ ସବୁଦିନେ ରହମି ବୋଲି କଥା ଦେଇଥିଲୁ ରେ। ଆରେ ପଥେ ଦୁର୍ଗାନେ କିରିୟା କରି ମତେ କଥା ଦେଇଥିଲୁ ରେ। ଆରେ ଗାଁ ଗୁଠୁ ମୁଇଁ ଆଇଲା ବେଲେ କେନ୍ତା ଗଲୁ ଭୁଲି ରେ ନନି, ଛି ଛି ଛି। ଛି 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 ରେ ନନି, ଛି। ଛି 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 ରେ ନନି, ଛି ରେ, ଛି ରେ, ଛି। ଛି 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 ଗୋ ରାଧା, ଛି। ଛି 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 ରେ ନନି, ଛି ରେ, ଛି ରେ, ଛି। ଆଗୋ ମାମୁ, ହେନ୍ତା ହେଲେ ଆମେ ଯିମୁ ନ ପିଲା, ଆମକୁ ଘେନେଇ ଛାଡ଼। ବାଦ ଲୁଟିକେ କଲାନି କଜଲ ମଖାମି ଓ। ମୋର୍ ସଜନୀ ସଜେଇ ହେବା ରେ, ତାକେ ଆଇନା ଥି ଦେଖୁଥିମି। ହେ ମୋର୍ ସଜନୀ ସଜେଇ ହେବା ରେ, ତାକେ ଆଇନା ଥି ଦେଖୁଥିମି। ଏ ସରଗୁ ଗୁଟେ ତରାନି ଖୁସା ଥି ଦେମି, ବାଦଲୁ ଟିକେ କଲାନି କଜଲ ମଖାମି ଓ। ମୋର୍ ସଜନୀ ସଜେଇ ହେବା ରେ, ଆଇନା ଥି ଦେଖୁଥିମି। ମୋର୍ ସଜନୀ ସଜେଇ ହେବା ରେ, ତାକେ ଆଇନା ଥି ଦେଖୁଥିମି। ପାୟଲି ଛମ୍ ଛମ୍ ମୋର୍ ଛନକି ଗଲାନ, ଉଡ଼ିନି ସର୍ ସର୍ ମୋର୍ ସରସି ଗଲାନ। ଏକ ନଜରେ ଦେଖୁଛୁ ଯେ ଯାଉଛେ ସରମି ଓ। ତୁଇ ମୋର୍ ସୁନା ସଜନା ରେ, ତୋର୍ ଲାଗି ମୁଇଁ ସଜେଇ ହେଲି। ମୋର୍ ସଜନୀ ସଜେଇ ହେବା ରେ, ତାକେ ଆଇନା ଥି ଦେଖୁଥିମି। ଏ ନନି, ମାମୁଁ ଘରକେ କହ, ନାଇଁ ଛାଡ଼ବେ ନ।